ହ୍ୟାଲୋ ଭାଇମାନେ, ମୁଇଁ ଆଜି ଏବେ ଯାଉଛେଁ, ଆଉ ମାଂସ ଆନି ଆସିଥିଲୁ, ଦେଖି ପାରୁଥିବ, ମୋର୍ ଦାଦା ସାଙ୍ଗେ ମାଂସ ଆନି ଯାଉଛେଁ, ଦେଖ। ଆମେ ଇଟା ଥିଲୁ, ମାଂସ ଇଟା ପକାବା କାଜେ ଘିନୁଥିଲୁ, ଏବେ ଯାଉଛୁ ନା। ଆମେ ଫାଇନାଲି ପହଞ୍ଚି ଗଲୁ ମାଂସ ଆରୁ ମସଲା ଧରି କରି। ଦେଖି ପାରୁଥିବ, ମୋର୍ ନାନୀ ଲଗେ ଅଛନ୍, ନାନା, ମୋର୍ ବୁଢ଼ୀ ମାଇ ଲଗେ ଚଉଲ୍ ବାଛୁଥିଲା। ଏବେ ଦେଖେଇ ନେବି ନାନା ଘର୍ ବେର୍ କେନ୍ତା ଅଛେ, ଦେଖି ପାରବ ତମମାନେ। ଦେଖି ପାରୁଥିବ, ଏବେ ଦୁଇଟା ଲୋକ ଆସିକି ଖାଲ୍ ବି କରିଥିଲେ, ସେଇଟା ଟିକେ ଦେଖେଇ ନି ପାରିସ୍। ଦେଖ, ନାନା ଘର୍ ବେର୍। ଦେଖ, ଲୋକ୍ ଆସଲେ ବସବା କାଜେ ଚଉକି ବି ଅଛେ। ତାନି ଭାବବ ମଜା କଲି। ଦେଖ, ମୁଇଁ ରାନ୍ଧବାଟା ଟିକେ ଦେଖେଇ ନି ପାରେ, ସେଇଟା ୟୁନିକ୍ ଷ୍ଟାଇଲ୍ ରନ୍ଧା ହେବା। ମୁଇଁ ରାନ୍ଧବାଟା ଟିକେ ଦେଖେଇ ନି ପାରେ, ସେଇଟା ଟିକେ ୟୁନିକ୍ ଷ୍ଟାଇଲ୍ ରନ୍ଧା ହେବା ବେଲେ ମୁଇଁ ଟିକେ ନୋ ଦେଖେଇ ନି ପାରେ ମୁଇଁ। ଏତ୍କି ମୋର୍ ବ୍ଲଗ୍ ବନ୍ଦ କରୁଛେଁ। ପଛେ ମୋର୍ ନାନା କାଛି କାଣା ମସ୍ତି କରିଛେ, ମୋର୍ ପାର୍ଟ 2ରେ ଦେଖବ।